ଚାନ୍ଦଲି ଜଙ୍ଗଲରେ ସବୁ ଚଢ଼େଇମାନେ ବହୁତ୍ ଭଲ୍ ମିଶିକରି ରହୁଥିସନ୍। ସେନ ଗୁଟେ ଛୋଟ୍ ଗଛେ ଚାନ୍ଦି ଚଢ଼େଇ ତାର୍ ବସା ବନେଇକରି ରହୁଥିସି। ଚାନ୍ଦି ଚଢ଼େଇ ବହୁତ୍ ଭଲ୍ଟା ଥିସି, ସବୁ ଚଢ଼େଇମାନଙ୍କୁ ସାହାଯ୍ୟ କରୁଥିସି। ଆଜି ମତେ ବହୁତ୍ ଖୁସି ଲାଗୁଛେ। ମୋର୍ ସାଙ୍ଗ ମେନୁ ଅଣ୍ଡା ଦେଇଛେ। ଆମେ ସମସ୍ତେ ଗୁଟେ ଜାଗାରେ ଜମା ହେମୁ ବୋଲିକରି କଥା ହେଇଛୁ। ମୁଇଁ ଜଲଦି ଜଲଦି ଯାଏସିଁ, ସମସ୍ତେ ଆସିଥିବେନ। ହେନ୍ତା କହିକରି ଚାନ୍ଦି ଚଢ଼େଇ ଉଡ଼ି ଉଡ଼ିକରି ତାର୍ ବସାରୁ ବାହାରିସି। ଯେନ୍ ଜାଗାରେ ସମସ୍ତେ ଜମା ହେମୁ ବୋଲି କହିଥିସନ୍, ସେ ଜାଗାରେ ସମସ୍ତେ ଜମା ହେଇ ସାରିଥିସନ୍ ନ। ମେନୁ ମିଟୁ ସମସ୍ତଙ୍କର୍ ଲାଗି ବହୁତ୍ ସାରା ଫ୍ରୁଟ୍ସ ଆନିକରି ଆସିଥିସି। ସମସ୍ତେ ଖାଏସନ୍ ଆଉ ଗପସପ କରସନ୍। ଯେନ୍ ଦିନ ମେନୁ ମିଟୁର ଅଣ୍ଡାରୁ ଛୁଆ ବାହାରିସି, ସମସ୍ତେ ସେଦିନ ମେନୁ ମିଟୁର ଘରକେ ଯାଇଥିସନ୍। ସେଦିନ ବି ସମସ୍ତେ ମେନୁ ମିଟୁର ଘରେ ବହୁତ୍ ସାରା ଗପସପ କରସନ୍ ଆଉ ନୂଆ ବେବିକେ ବହୁତ୍ ସାରା ଆଶୀର୍ବାଦ ଦେଇକରି ଆଏସନ୍। ସେଦିନ ଚାନ୍ଦି ଚଢ଼େଇର୍ ମନ୍ ଟିକେ ଦୁଃଖ୍ ଥିସି, କାଁ ହେଲା ଯେ କି ସମସ୍ତଙ୍କର୍ ଛୋଟ୍ ଛୋଟ୍ ଛୁଆମାନେ ଥିସନ୍, ହେଲେ ଚାନ୍ଦି ଚଢ଼େଇ ଅଣ୍ଡା ବି ନି ଦଉଥାଏ କି ତାର୍ ଛୁଆ ବି ନି ଥାଏ ବେଲେ ସେ ସେଦିନ ଆସିକରି ଘରକେ ବହୁତ୍ କାନ୍ଦସି। ଭଗବାନ, ମତେ କାଁ ହେଲା ଯେ ବେବି ଗୁଟେ ନି ଦେବାର୍? ମୁଇଁ କାଁ ହେଲା ଯେ ଏତେ ଦିନ ହେଲାନ ଅଣ୍ଡା ନି ଦେବାର୍? ମୋର୍ ସାଙ୍ଗର ସବୁ ଚଢ଼େଇମାନେ ଅଣ୍ଡା ଦେଇକରି ତାକର୍ ଅଣ୍ଡାରୁ ଛୁଆ ବାହାରଲାନ, ପ୍ଲିଜ୍ ମୋର୍ ଉପରେ ବି ଦୟା କର। ହେନ୍ତା କହିକରି ଚାନ୍ଦି ଚଢ଼େଇ ବହୁତ୍ କାନ୍ଦସି। କାନ୍ଦି କାନ୍ଦି କରି ସେ ନିଖେଇକରି ଶୁଇ ପଡ଼ସି। ଶୁଇକରି ଯେତେବେଲେ ସକାଲୁ ଉଠସି, ସେ ତାର୍ ଘରୁ ବାହାରକେ ବାହାରିସି, ବହୁତ୍ ସୁନ୍ଦର୍ ପାଗ୍ ଥିସି। ଚାନ୍ଦି ଚଢ଼େଇ ଦାନା ଆନବାର୍ ଲାଗି ଉଡ଼ି ଉଡ଼ି କରି ପଲେଇ ଯାଏସି। ବହୁତ୍ ଦୂରକେ ଯାଏସି, ଦାନା ଆଣିକରି ଫିରୁଥିସି ଆଉ ବାଟେ ଦେଖସି ଯେ ଗୁଟେ ବୁଢ଼ୀ ଚଢ଼େଇଟେ ମନ୍ ଦୁଃଖ୍ କରିକରି ବସିଥିସି। ଚାନ୍ଦି ଚଢ଼େଇ ଭାବସି, କାଁ ହେଲା ଯେ ଯାଏସି ମାଉସୀକେ ପଚରାମି ବୋଲିକରି। ମାଉସୀ, କାଁ ହେଲା ଯେ ତମେ ମନ୍ ଦୁଃଖ୍ କରିକରି ଇନ ବସିଛ? ତମେ ତ ଆମର୍ ଜଙ୍ଗଲର ନି ସେ, ମୁଇଁ ତ ଆଜି ତମକୁ ପହେଲା ଦେଖୁଛେଁ। ତମେ କେନୁ ଆସିଛ ମାଉସୀ? ମୁଇଁ ସେ ନୀଲି ପାହାଡ଼ିରୁ ଆଇଛେଁ। ଆମର୍ ଜଙ୍ଗଲରେ ଗୁଟେ ବି ଦାନା ନାଇନ। 2 ଦିନୁ ମୁଇଁ କିଛି ନି ଖାଏବାର୍। ତମର୍ ଜଙ୍ଗଲକେ ଆସିଥିନି, ଭେଲିନ ଦାନା ମିଲବା କେଁ ବୋଲି। ଇନ ବି ଗୁଟେ ବି ଦାନା ନି ପାଏନି। ତୁଇ ଏତେ ସୁନ୍ଦର ନରମ ନରମ ଦାନା କେନୁ ଆନଲୁ ରେ ମା? ଦେଖିକରି ଲୋଭ ଲାଗୁଛେ। ମାଉସୀ, ତମେ ଇ ଦାନା ରଖି ପକ, ମୁଇଁ ମୋର୍ ଲାଗି ଅଲଗା ଦାନା ଆନମି ନ। ଆଉ ତମକୁ ଯେଭେ ଭୋକ୍ କରବା, ତମେ ଇ ଜାଗାକେ ପଲେଇ ଆସବ। ଇ ବାଟୁ ମୁଇଁ ସବୁଦିନେ ଦାନା ଆଣିକରି ମୋର୍ ବସାକେ ଯାଏସି। ତମକୁ ଯେତକି ଦରକାର ମୋର୍ନୁ ନେଇକରି ଯିବ, ଆଉ ତମେ ନି ଖୁଜବ ଦାନା। ହେନ୍ତା କହିକରି ଚାନ୍ଦି ଚଢ଼େଇ ତାର୍ ଲାଗି ଫେର୍ ଘେ ଦାନା ଆଣବାର୍ ଲାଗି ଉଡ଼ି ଉଡ଼ିକରି ସେ ଜାଗାରୁ ପଲେଇ ଯାଏସି। ବୁଢ଼ୀ ମାଉସୀ ବହୁତ୍ ଖୁସି ହେସି ଆଉ ଆଶୀର୍ବାଦ ଦେସି, ତୋର୍ ସବୁ ଇଚ୍ଛା ପୂରା ହଉ ରେ ମା, ଭଗବାନ ତୋର୍ ମଙ୍ଗଳ କରୁନ୍ ବୋଲିକରି। ସିଆଡ଼େ ଚାନ୍ଦି ଚଢ଼େଇ ଦାନା ନେଇକରି ତାର୍ ବସାନିକେ ପହଞ୍ଚି ଯାଏସି। ସେ ବି ତାର୍ ଦାନା ଖାଏସି ଆଉ ସେଦିନ ବହୁତ୍ ଖୁସି ଥିସି। ଦୁଇଥର ଦାନା ଆଣି ଯାଇଥିସି ବେଲେ ସେ ବହୁତ୍ ଥକି ଯାଇଥିସି। ଦେଖୁନ୍ ଦେଖୁନ୍ ତାହାକେ ନିଦ୍ ଲାଗି ଯାଏସି ଆଉ ଗୁଟେ ସୁନ୍ଦର୍ ସପନଟେ ଦେଖସି। ସପନରେ ଗୁଟେ ସୁନ୍ଦର୍ ଜାଗାଟେ ଦେଖସି, ଯେନ୍ ଜାଗାରେ ଗୁଟେ ଗୁମ୍ଫାଟେ ଥିସି ଆଉ ସେ ଗୁମ୍ଫାର ଭିତରେ ଆଉ ଗୁଟେ ଛୋଟ୍ ଗୁମ୍ଫାଟେ ଥିସି। ସେ ଗୁମ୍ଫାର ଭିତରକେ ଗଲା ପରେ ଦେଖସି ଯେ ସେନ ବହୁତ୍ ସୁନ୍ଦର୍ ଲାଇଟନିଂ ହଉଥିସି ଆଉ ସେମାନକର୍ ମଝିରେ ଗୁଟେ ପିଙ୍କ କଲର୍‌ର ଅଣ୍ଡାଟେ ଥିସି। ଆଉ ତାହାକେ ଫିଲ୍ ହେସି ଯେ ଯେନ୍ତା କି ଅଣ୍ଡା ତାର୍ ଲାଗି ରଖା ହେଇଛେ ବୋଲିକରି। ଚାନ୍ଦି ଚଢ଼େଇ ଆର ଦିନ ସକାଲୁ ସପନ ଦେଖିକିରି ଉଠସି ବେଲେ ବହୁତ୍ ଖୁସି ହେଇଯାଏସି। ଆଉ ସେ ଭାବସି, ଇ ଜାଗା ତ ଆମର୍ ପାଖର୍ ଜଙ୍ଗଲରେ ଅଛି, ମୁଇଁ ତ ଇ ଜାଗା ଦେଖିଛେଁ ବୋଲିକରି। ଇ ଜାଗା ସେ ନୀଲି ପାହାଡ଼ିର ଗୁମ୍ଫା ଭିତର୍ କେଁ ଯେ, ମତେ ତ ଦେଖଲା ଦେଖଲା ବାଗି ଲାଗୁଛେ ହେ ଜାଗା। ମୁଇଁ ଆଜି ଯାଏସିଁ ଟିକେ, ହେ ଜାଗା ଟିକେ ଦେଖିମି, ଭେଲେ ଗୁମ୍ଫା ଭିତରେ ସତ୍ କେ ସତ୍ ଅଣ୍ଡା ଥିବା। ହେନ୍ତା ଭାବିକିରି ଚାନ୍ଦି ଚଢ଼େଇ ତାର୍ ବସାରୁ ବାହାରକେ ବାହାରିସି। ମନ୍ ଭିତରେ ଫେର୍ ଭାବସି, ଅଣ୍ଡା ଥିବା କି ନି ଥାଏ ବୋଲିକରି। ଫେର୍ କହେସି, ନାଇଁ, ଅଣ୍ଡା ଥାଉ କି ନି ଥାଉ, ମୁଇଁ ଯାଏସିଁ, ହେ ଜାଗାକେ ଟିକେ ଦେଖିମି, ଥିବା ବେଲେ କେତେ ଖୁସି ଲାଗ୍ବା ମତେ, ମୁଇଁ ଆନ୍ମି। ହେନ୍ତା ଭାବିକିରି ଚାନ୍ଦି ଚଢ଼େଇ ତାର୍ ବସାରୁ ଉଡ଼ି ଉଡ଼ିକିରି ବାହାରସି। ବହୁତ ଦୂର ଉଡ଼ି ଉଡ଼ିକିରି ଗଲା ପରେ ପହଞ୍ଚି ଯାଏସି ନୀଲି ପାହାଡ଼ି ପାସର୍ ଜଙ୍ଗଲକେ। ଦେଖସି ଯେ ସେ ଜାଗା ଏକା ଥିସି। ଚାନ୍ଦି ଚଢ଼େଇ ବହୁତ ଖୁସି ହେଇଯାଏସି ଆଉ ଗୁମ୍ଫା ଭିତରକେ ପଶି ଯାଏସି। ଗୁମ୍ଫା ଭିତରକେ ଯାଏସି ବେଲେ ଦେଖସି ଯେ ସେ ଭିତରେ ତାର୍ ସପନରେ ଯେନ୍ତା ଦେଖିଥିସି, ଏକ୍ଜାକ୍ଟ ହେନ୍ତା ଆଉ ଗୁଟେ ଛୋଟ୍ ଗୁମ୍ଫାଟେ ଥିସି। ଚାନ୍ଦି ଚଢ଼େଇ ମନ ଭିତରେ ଭାବସି, ସତ୍ କଥା ତ, ମୁଇଁ ଯେନ୍ତା ସପନରେ ଦେଖିଥିନି, ଏକ୍ଜାକ୍ଟ ସେନ୍ତା ଜାଗା ଅଛି। ମୁଇଁ ଯାଏସିଁ ଭିତରକେ ଚେକ୍ କରମି, ଅଣ୍ଡା ବି ସିଓର ଥିବା ଇ ଭିତରେ ବୋଲିକରି। ଆଉ ଚାନ୍ଦି ଚଢ଼େଇ ଗୁମ୍ଫା ଭିତରକେ ପଶି ଯାଏସି। ଦେଖସି ଯେ ଗୁଟେ ସୁନ୍ଦର ଜାଗାଟେ ଥିସି, ବହୁତ ସୁନ୍ଦର ଲାଇଟନିଂ ହଉଥିସି, ଆଉ ଗୁଟେ ସୁନ୍ଦର ପିଙ୍କ କଲରର ଅଣ୍ଡାଟେ ମଝିରେ ଥିସି। ଚାନ୍ଦି ଚଢ଼େଇ ଉଡ଼ି ଉଡ଼ିକରି ସେ ଅଣ୍ଡା ପାସ୍କେ ଯାଏସି, ଅଣ୍ଡା ପାଖେ ବସସି ଆଉ ଖୁସି ହେଇଯାଏସି। ଚାନ୍ଦି ଚଢ଼େଇ ଭଗବାନକେ ବହୁତ ସାରା ଧନ୍ୟବାଦ ଦେସି ଆଉ ତାହାକେ ଫିଲ୍ ହେସି ଯେ ବୁଢ଼ୀ ମାଉସୀର ଆଶୀର୍ବାଦ ଲାଗି ଆଜି ତାହାକେ ଇ ଅଣ୍ଡା ମିଲିଛେ ବୋଲିକରି। ଚାନ୍ଦି ଚଢ଼େଇ ସେ ଅଣ୍ଡାକେ ଧରିକରି ତାର୍ ବସା ଆଡ଼େ ଉଡ଼ି ଉଡ଼ିକରି ଆଏସି। ବହୁତ ସ୍ପିଡ୍ ଉଡ଼ୁଥିସି, ଦେଖୁନ୍ ଦେଖୁନ୍ ତାର୍ ବସା ପାସେ ପହଞ୍ଚି ଯାଏସି। ଘର୍ ଭିତରକେ ଯାଏସି ଆଉ ଅଣ୍ଡାକେ ରଖିଦେସି ଆଉ ଚାନ୍ଦି ଚଢ଼େଇ ବହୁତ ଖୁସ୍ ଥିସି ଆଉ ସେ ଅଣ୍ଡା ସାଙ୍ଗେ ବହୁତ କଥା ହେସି ଆଉ ସେ ଭାବସି, ଯାଏସି ମୋର୍ ସବୁ ସାଙ୍ଗମାନଙ୍କୁ ଇ ଖୁସି ଖବର କହିଦେମି ବୋଲସି ଆଉ ବହୁତ ସାରା ଫ୍ରୁଟ୍ସ ଧରିକରି ଯାଏସି। ଜଙ୍ଗଲର ସବୁ ଚଢ଼େଇମାନେ ଜମା ହେଇଥିସନ୍ ସେ ଜାଗାରେ। ଚାନ୍ଦି ଚଢ଼େଇ ଯାଏସି ଆଉ ସମସ୍ତଙ୍କୁ ତାର୍ ସପନର କଥା ବି କହେସି ଆଉ ସେ ଜାଗାକେ ଯାଇଥିସି ଆଉ ଜାଣା ଜାଣା ଦେଖିଥିସି ଆଉ କେନ୍ତା କରି ସେ ତାର୍ ସୁନ୍ଦର ପିଙ୍କ କଲର ଅଣ୍ଡାକେ ପାଏସି ଯେ ସେ କଥା ବି କହେସି। ସବୁ ଚଢ଼େଇମାନେ ଶୁନିକରି ଆଶ୍ଚର୍ଯ୍ୟ ହେଇଯାଏସନ୍ ଆଉ ସମସ୍ତେ କହେସନ୍, ଇଟା ସେ ବୁଢ଼ୀ ମାଉସୀର ଦୟାରୁ ପାଏଲୁ ଆଉ ଭଗବାନଙ୍କର ଆଶୀର୍ବାଦ ବି। ଯାହା ବି ହଉ, ତୋର୍ ସପନ ପୂରା ହେଇଗଲା ବୋଲି ମିନୁ, ମିଟୁ, ସୋନାପାରା, କାଲିକାଉ ସମସ୍ତେ ବହୁତ ଖୁସି ହେବେ। ଚାନ୍ଦି, ଜାନିଛୁ ମତେ କେନ୍ତା ଫିଲ୍ ହଉଛେ ଯେ ସେ ବୁଢ଼ୀ ମାଉସୀ କିନି ଗୁଟେ ପରୀ ହେଇଥିବେ। ଯେହେତୁ ତୁଇ ତାହାକୁ ଖାଇବାର୍କେ ଦେଲୁ, ବେଲେ ସେ ଆଶୀର୍ବାଦ ସ୍ୱରୂପ ତତେ ଇ ଅଣ୍ଡା ଦେଲେ। ମତେ ତ ହେନ୍ତା ଲାଗୁଛେ। ହଁ ରେ ମିନୁ, ତୁଇ ପୁରା ଠିକ୍ କହୁଛୁ, ମତେ ବି ହେନ୍ତା ଲାଗୁଛେ। ଆମେ ସମସ୍ତେ ବହୁତ ଖୁସି ଚାନ୍ଦି। ଯେ ଚାନ୍ଦି ରେ, ଗୁଟେ କଥା, ଯେନ୍ ଦିନ କିନି ତୋର୍ ଅଣ୍ଡାରୁ ଛୁଆ ବାହାରବା, ହେ ଦିନ ତୁଇ ଆମର୍ ସମସ୍ତଙ୍କର୍ ଲାଗି ତୋର୍ ହାତର୍ ଲଡୁ ବନାବୁ, ବହୁତ ଟେଷ୍ଟି ଲାଗ୍ସି ରେ। ହଁ ରେ ସୋନା, ତୁଇ ଠିକ୍ କହୁଛୁ, ମତେ ବି ହେନ୍ତା ଫିଲ୍ ହଉଛି। ଯାହା ବି ହଉ, ମତେ ମୋର୍ ବେବି ମିଲିଯିବା, ହେଟା ସବକର୍ନୁ ବଡ଼୍ ଖୁସିର୍ କଥା। ଆଉ ଯେନ୍ ଦିନ ବେବି ହେବା, ମୁଇଁ ତମର୍ ସମସ୍ତଙ୍କର୍ ଲାଗି ମିଠା ମିଠା ଫଲ୍ ବି ଆନମି, ଆଉ ମୋର୍ ହାତର୍ ଟେଷ୍ଟି ଟେଷ୍ଟି ଲଡୁ ବି ବନାମି। କେତେ ଦିନ ଗଲା ପରେ ଚାନ୍ଦି ଚଢ଼େଇର ସେ ପିଙ୍କ କଲର୍ ଅଣ୍ଡାରୁ ଗୁଟେ ସୁନ୍ଦର ଗୁଲଗୁଲିଆ କୁନୁ ଚଢ଼େଇ ଛୁଆଟେ ବାହାରବା। ଚଢ଼େଇମାନେ ଖବର ପାଇକିରି ସମସ୍ତେ ଚାନ୍ଦି ଚଢ଼େଇର ଘରକେ ଆସବେ ଆଉ କୁନୁ ଚଢ଼େଇ ଛୁଆକେ ବହୁତ ସାରା ଆଶୀର୍ବାଦ ଦେବେ। ଚାନ୍ଦି ଚଢ଼େଇ ତାର୍ ସବୁ ସାଙ୍ଗମାନଙ୍କର୍ ଲାଗି ମିଠା ମିଠା ଫଳ ଆଉ ଲଡୁ ଆନିକିରି ରଖିଥିସି, ସମସ୍ତଙ୍କୁ ଖାଇବାର୍କେ ଦେସି। ସମସ୍ତେ ସେଦିନ ବହୁତ ଖୁସି ଥିସନ୍। ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଧନ୍ୟବାଦ। ଚାନ୍ଦି ଚଢ଼େଇ, ସୋନା ପାରା, କାଲି କାଉ କରି ଚାନ୍ଦି ଚଢ଼େଇର ଘର୍ ବାହାରେ ବସିଥିସନ୍। ଚାନ୍ଦି ଚଢ଼େଇ ତାର୍ ପୁଅ ଗୁଡୁର୍ ଲାଗି ଭଲ୍ ଚଢ଼େଇ ଗୁଟେ ଖୁଜୁଥିସି, ତାର୍ ମ୍ୟାରେଜ୍ କରାବାର୍ ଲାଗି। ନୀଲି ପାହାଡ଼ୀର ସେ ଚଢ଼େଇର କଥା ନି କହିଥିଲୁ କାଏଁ ରେ ସୋନା? ହେ ଚଢ଼େଇ ଟିକେ ହେତେ ଭଲ୍ ନି ଲାଗଲା ମତେ। ଗୁଡୁର୍ ଲାଗି ଟିକେ ଅଲସୁଆନ୍ ଟାଇପର ଲାଗଲା ଯେ ମୁଇଁ କ୍ୟାନସେଲ କରିଦେନି। ଠିକ୍ କଲୁ ରେ ଚାନ୍ଦି, କ୍ୟାନସେଲ କରିଦେଲୁ ଯେ। ମୁଇଁ ତତେ କହେମି ବୋଲୁଥିନି, ମୁଇଁ ବି ପଛେ ସୋର୍ ପାଏନି, ବଡ଼େ ଅଲସୁଆନ୍ଟା ପରି। କାଏଁ କରବୁ ବୁଆ, ଚଢ଼େଇ ଗୁଟେ ହେଇକରି ହେନ୍ତା ଅଲସୁଆନ୍ ହେଲେ ହେବା? ଦାନା ଦୁନି ଟିକେ ତ ଆନି ଯିବାର୍ ପଡ଼ବା। ଶୁନ୍ ରେ ଚାନ୍ଦି, ମୋର୍ନ ବଢ଼ିଆ ପ୍ରସ୍ତାବ ଗୁଟେ ଅଛେ। ହେ କଥା କହେମି ବୋଲି ତ ତୋର୍ ନିକେ ଆସିଥିନି। ମୋର୍ ସେ ସାଙ୍ଗ୍ ନି ସେ କେଁ ରୂପା, ଜାନିଛୁ ଯେ, ସେ ରୂପେଲି ନଦୀର୍ ପାଖର୍ ପାହାଡ଼ରେ ରହେସି। ତାର୍ ଗୁଟେ ସୁନ୍ଦର ଝିଅଟେ ଅଛେ, ତାର୍ ନାଁ ତାରା। ଦେଖବୁ ଯେନ୍ତା ତାର୍ ଗୁଣ ହେନ୍ତା। ହେନ୍ତା ଚଢ଼େଇ ଗୁଟେ ତ ମୋର୍ ଗୁଡୁର୍ ଲାଗି ମୁଇଁ ମନେ ମନେ ଖୁଜୁଥିନି। ମୋର୍ ମନର୍ କଥା ପଦେ କହେଲୁ। ତୁଇ ଆରୁ ସୋନା ଯାଇକରି କାଏଲ୍କା ଦେଖି ଆସ୍ବ ଆର୍ ପ୍ରସ୍ତାବ ବି ପକେଇଦେବ। ସେମାନେ କାଏଁ ବଲବେ ଯେ, ହଁ ବଏଲେ ଆମେ କେଭେ ଗୁଟେ ଗୁଡୁକେ ଧରିକରି ଯିମା। ହେ ରୂପା ତ ଗୁଟେ ଗୁଡ଼େ ବାଟ୍ ଦେଖୁଛେ, ଆମେ ଯିମା କେ ହେ ହଁ ବଲବା। ଆମର୍ ଗୁଡୁ ବାଗି ଚଢ଼େଇ ଗୁଟେ ପାଏବେ, ଆମର୍ ଗୁଡୁ ଯେତେ ଭଲଟା ଯେ। ହେ ରୂପା ସବୁ ଜାନିଛେ ତୋର୍ ବିଷୟରେ ଆରୁ ଗୁଡୁର୍ ବିଷୟରେ। ହେ ତ ଚାହୁଁଛେ ଗୁଡୁକେ ଜୁଏଁ କରବାର୍ ଲାଗି। ହଏ ରେ ସୁନା, ବଢ଼େ ସକାଲୁ ବାହାରିବୁ, ଯିମା କାଏଲକା। ଆର ଦିନ ସକାଲୁ ସକାଲୁ ସୋନା ପାରା, କାଲି କାଉ ରୂପା ଚଢ଼େଇର୍ ଘରେ ପହଞ୍ଚି ଯାଏସନ୍। ରୂପା ଚଢ଼େଇ ସବୁ କଥା ଶୁନିକରି ଖୁସି ହେଇଯାଏସି। ସବୁ କଥା ତ ଶୁନଲୁ, ଆର୍ ସବୁ କଥା ବି ତୁଇ ଜାନିଛୁ, ହେଟା ତତେ କାଣା ଆର୍ ଆମେ କହିମୁ? ତୁଇ ତ ଚାହୁଁଥିଲୁ ଗୁଡୁକେ ଜୁଏଁ କରବାର୍ ଲାଗି, ତୋର୍ ମନର୍ ଇଚ୍ଛା ପୁରା ହେଇଯିବା। କାଲି ତ ସବୁବେଲେ କହୁଛେ ରୂପା ଚାହୁଁଥିଲା ବୋଲି, ହେଲେ ଆମେ ତୋର୍ ମୁହଁନୁ ବି ପଦେ ଶୁନବାର୍ ଲାଗି ଚାହୁଁଛୁଁ, ହେଥିର୍ ଲାଗି ତ ଆସିଛୁଁ। କେଁ ବୋଲୁଛୁ ଯେ ଖୁଲାଖୁଲି କହ। କାଲି ଠିକ୍ କହୁଥିଲା ନ ସୋନା, ମୁଇଁ ଚାହୁଁଥିନି ଗୁଡୁକେ ଜୁଏଁ କରବାର୍ ଲାଗି। ହେନ୍ତା ଚଢ଼େଇ ଗୁଟେ ଆମର୍ ଇ ଏରିଆଥି ନି ନ। ମୋର୍ ତାରାର୍ ଲାଗି ଗୁଡୁ ହେଲେ ମତେ କେତେ ଖୁସି ଲାଗ୍ବା। ତମେ ଚାନ୍ଦି ଭଉଣୀକେ କହିଦେବ, କାଲି ଏକା ଆସ୍ବେ ନ, ଆମେ ବିହାଘର୍ ଫିକ୍ସ କରିଦେମା ଦିନ୍ ଗୁଟେ ଭଲଟା ଦେଖିକରି। ସମସ୍ତେ ହେନ୍ତା କଥା ହେସନ୍। ସୋନା ପାରା ଆଉ କାଲି କାଉ ପଲେଇ ଆଏସନ୍। ତାର୍ ଆର ଦିନ ସକାଲୁ ସକାଲୁ ଚାନ୍ଦି ଚଢ଼େଇ ତାର୍ ପୁଅ ଗୁଡୁକେ ଧରିକରି ସୋନା ପାରା, କାଲି କାଉ ସାଙ୍ଗେ ରୂପା ଚଢ଼େଇ ଘରକେ ଯାଏସନ୍, ବହୁତ ସାରା ଫଲମୂଲ୍ ଧରିକରି। ରୂପା ଚଢ଼େଇ ବି ବହୁତ ସାରା ମିଠା ଫଲମୂଲ୍ ଦେଇକରି ସେମାନକର୍ ସ୍ୱାଗତ କରସି। ସମସ୍ତେ ମଜା ସେ ଖାଏସନ୍। ରୂପା ଭଉଣୀ, ମୋର୍ ତ ତାରା ବହୁତ ପସନ୍ଦ ଅଛେ। ତାରା ବାଗି ଚଢ଼େଇକେ କା ମୁଇଁ ବହୁ କରବାର୍ ଲାଗି ଚାହୁଁଥିନି, ମୋର୍ ଘରକେ ଯେ ସମ୍ଭଲେଇକରି ରଖି ପାରବା। ତତେ ସିନା ପସନ୍ଦ ଆସିଛେ ରୂପା, ଗୁଡୁକେ ବି ତ ପଚରା। ଗୁଡୁକେ ସିନା ଜୀବନ ଭର୍ ରୂପା ସାଙ୍ଗେ ରହେବାର୍ ଅଛେ। ଗୁଡୁ କାଣା ବୋଲୁଛେ ଯେ ହେଟା ବେଶୀ ଇମ୍ପୋର୍ଟାଣ୍ଟ ଏ। ହଁ ଚାନ୍ଦି ଭଉଣୀ, ସୋନା ଏକଦମ୍ ରାଇଟ୍ କଥା କହୁଛନ୍। ଗୁଡୁର ମତାମତ ଜାନବାରଟା ସବୁନୁ ଇମ୍ପୋର୍ଟାଣ୍ଟ। ମୁଇଁ ବି ମୋର୍ ତାରାକେ ପଚରେଇ ପକାସିଁ, ତାର୍ ମନର୍ କଥା ବି ଜାନବାରଟା ଜରୁରୀ ଏ। ହଏ ରେ ମା, ଗୁଡୁକେ ତ ଦେଖଲୁ, ତତେ ପସନ୍ଦ ଅଛନ୍ କି ନି ନ ଯେ ଖୁଲାଖୁଲି କହ। ଆର୍ ପଛେ ନି କହେବୁ ମୋର୍ ମା ମତେ ନି ପଚରାଲେ ବୋଲିକରି। ନାଇଁ ମା, ମୁଇଁ ବହୁତ ଖୁସି ଏ। ତମର୍ ଖୁସି ମୋର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ଏ। ଆଉ ତମେ ଯେହେତୁ ମୋର୍ ଲାଗି ଗୁଡୁକେ ବାଛିଛ ବେଲେ ଓଭିୟସଲି ସେ ଗୁଟେ ବହୁତ ଭଲ୍ ଚଢ଼େଇ ହେଇଥିବେ। ଆଉ ଇ ପ୍ରସ୍ତାବରେ ମୁଇଁ ବି ବହୁତ ଖୁସି ମା। ତାରାର୍ କଥା ତ ଶୁନଲୁ, ତୁଇ କାଣା ଚାହୁଁଛୁ ଯେ ବି କହ, ଆମେ ସମସ୍ତେ ଶୁନବାର୍‌କେ ଅପେକ୍ଷା କରିଛୁଁ। ମୁଇଁ ବି ବହୁତ ଖୁସି ମା, ତମେ ଯେହେତୁ ମୋର୍ ଲାଗି ତାରାକେ ବାଛିଛ ବେଲେ ଓଭିୟସଲି ତାରା କିଛି ଖାସ୍ ଥିବେ, ଆଉ ତାରା ବାଗିର୍ ଗୁଟେ ସଂସ୍କାରୀ, ସୁନ୍ଦର ଜୀବନ ସାଥୀ ଗୁଟେ ମିଲବାରଟା ବି ଭାଗ୍ୟର କଥା ଏ। ଶୁନଲ ତ ରୂପା ଭଉଣୀ, ଗୁଡୁ ବି ତ ରାଜି ଅଛେ, ତାରା ବି ତ ରାଜି ଅଛେ। ମାସେ ଭିତରେ ଆମେ ଭଲ୍ ଦିନ ବାର ଗୁଟେ ଦେଖିକରି ବିହାଘର କାମଟା ସାରିଦେମା। ତମେ ତ ସବେ ରାଜି ଅଛ, ଆର୍ ତୁଇ କାହାକେ କାଏଁ ଯେ ଦେଖି ବଲବୁ ଦିନ ବାର? 5 ଦିନ ପରେ ବଢ଼ିଆ ଲଗନଟେ ଅଛେ, ହେ ଲଗନ ଥି ତ ଆମେ ଗୁଡୁ ଆରୁ ତାରାର ବିହାଘରଟା ପଟେଇଦେମା। ହଁ, ବଢ଼ିଆ ହେବା ଚାନ୍ଦି ଭଉଣୀ, 5 ଦିନ ପରେ ଭଲ୍ ଲଗନଟେ ଅଛେ, ମୁଇଁ ବି ଶୁନିଥିନି। ହେ ଲଗନ ଥି ଆମେ ଦୁହି ଜଣଙ୍କର ବିହାଘର କରିଦେମା। ରୂପା ଚଢ଼େଇ ଘରୁ ଆସିକରି କାଲି କାଉ, ସୋନା ପାରା, ଚାନ୍ଦି ଚଢ଼େଇ ବସିକରି ଡିସ୍କସ୍ କରୁଥିସନ୍। ଚାନ୍ଦି ଚଢ଼େଇ ଅଧା ଚଢ଼େଇ ମାନକର୍ ଘରକେ ନିଉତା ଦେଇ ଯିବା ବୋଲିକରି ଫିକ୍ସ କରସନ୍, ଅଧା ଚଢ଼େଇର୍ ଘରକେ ସୋନା ପାରା ଆଉ ଅଧା ଚଢ଼େଇର୍ ଘରକେ କାଲି କାଉ ଯିବା ବୋଲିକରି। ଚାନ୍ଦି ଚଢ଼େଇ ସାଙ୍ଗେ ସାଙ୍ଗ୍ ବାହାରି ପଡ଼୍ସି ତାର୍ ପୁଅର ବିହାଘର ନିଉତା ଦେବାର୍ ଲାଗି ଚଢ଼େଇ ମାନକର୍ ଘରକେ। ଯେନ୍ ଯେନ୍ ଚଢ଼େଇ ମାନକୁ ଦେମି ବୋଲି କହିଥିସି, କାଲି କାଉକେ ଆଉ ସୋନା ପାରାକେ, ସମସ୍ତଙ୍କର୍ ଘରକେ ଯାଇକରି ଚାନ୍ଦି ଚଢ଼େଇ ଜଲ୍ଦି ଜଲ୍ଦି ନିଉତା ଦେଇକରି ପଲେଇ ଆଏସି। ସୋନା ପାରା ଆଉ କାଲି କାଉ ବି ସିଆଡ଼ୁ ନିଉତା ଦେଇକରି ଆସିଥିସନ୍ ସମସ୍ତଙ୍କୁ। ତିନି ଜଣ ବସିକରି କଥା ହେସନ୍, ଯାହା ହଉ ନିଉତା ଦେବାର୍ କାମଟା ପଟିଗଲା ବୋଲି। ଚାନ୍ଦି ଚଢ଼େଇ ଟିକେ ଉଶାସ୍ ହେସି, ଆଉ ଯେନ୍ତା ଟିକେ ରେଷ୍ଟ ନେମି ବୋଲିକରି ଯାଏସି, ତାର୍ ସୁର୍ ପଡ଼୍ସି ଯେ ଲାଲି ଚାଣ୍ଟିକେ ସେ ନିଉତା ଦେବାର୍ଟା ଭୁଲି ଯାଇଛେ। ସାଙ୍ଗେ ସାଙ୍ଗ୍ ବାହାରିସି। ଲାଲି ଚାଣ୍ଟି ତାର୍ ଘର୍ ବାହାରେ ଦେଖୁଥିସି, ପାଗ୍ ଭଲ୍ ଅଛେ ବେଲେ ଯାଏସିଁ, ଆଉ ଟିକେ ଦାନା ଆନି ପକାମି ବୋଲି ଭାବୁଥିସି ଆର୍ ବାହାରି କରି ଯାଉଥିସି। ଆଉ ଦୂରୁ ଦେଖ୍ସି ଯେ ଚାନ୍ଦି ଚଢ଼େଇ ଉଡ଼ି ଉଡ଼ି ଆସୁଛେ ବେଲେ ସେ ଅଟ୍କି ଯାଏସି। ଠିକ୍ ସେତେବେଲେ ଚାନ୍ଦି ଚଢ଼େଇ ଉଡ଼ି ଉଡ଼ି କରି ଆଏସି, ଲାଲି ଚାଣ୍ଟି ପାଖେ ବସ୍ସି ଆଉ ସବୁ କଥା କହେସି ଗୁଡୁର ବିହାଘର ବିଷୟରେ। ଲାଲି ଚାଣ୍ଟି ବି ଶୁନିକରି ବହୁତ ଖୁସି ହେସି। ଆଉ ମୁଇଁ ଯେନ୍ତା କଲେ ବିହାଘର ଦିନ ପହଞ୍ଚିମି, ତୁଇ ଅଚିନ୍ତା ରହ ବୋଲିକରି କହେସି। ତାର୍ ପରେ ଚାନ୍ଦି ଚଢ଼େଇ ଉଡ଼ି ଉଡ଼ିକରି ତାର୍ ଘର୍ ଆଡ଼େ ପଲେଇ ଆଏସି। ଲାଲି ଚାଣ୍ଟି ବସିକରି ସେନ ଭାବୁଥିସି, 5 ଦିନ୍ ପରେ ବିହାଘର ଅଛେ ବେଲେ ମତେ ଇହାଦେ ଏକା ବାହାରବାର୍ ପଡ଼ବା। ଇହାଦେ ନି ବାହାରଲେ ମୁଇଁ 5 ନମ୍ବର ଦିନ୍ ତକ୍ ପହଞ୍ଚି ନି ପାରେ। ମୁଇଁ ତ ଧୀରେ ଧୀରେ ଯାଏସି, ଆଉ ଚାନ୍ଦିର୍ ଘର୍ ତ ମୋର୍ ଘର୍ନୁ କେତେ ଦୂରେ ଅଛେ ବୋଲିକରି ଭାବବା। ଆଉ ଲାଲି ଚାଣ୍ଟି ସାଙ୍ଗେ ସାଙ୍ଗ୍ ତାର୍ ଘରୁ ବାହାରିବା, ରଙ୍ଗି ରଙ୍ଗି କରି ଯାଉଥିବା ଧୀରେ ଧୀରେ। ଟିକେ ଦୂର୍ ଗଲେ ସେ ଥକି ଯାଉଥିବା, ଫେର୍ ଟିକେ ରେଷ୍ଟ ନଉଥିବା ବାଟେ। ହେନ୍ତା କରି ଦିନେ ପଲେଇ ଯାଏସି। ତାହାକେ ବହୁତ ଜୋର୍ ଭୋକ୍ କରୁଥିସି। ଗୁଟେ ଜାଗାରେ ମିଠା ମିଠା ଫଲ୍ ଦେଖ୍ସି, ପେଟେ ଖାଏସି, ଆଉ ସେନ ଟିକେ ରେଷ୍ଟ ନେସି, ଆଉ ଫେର୍ ଆଗ୍କେ ବଢ଼୍ସି। ହେନ୍ତା ଯାଉଥିସି, ତାହାକେ ବହୁତ ସୋସ୍ ଲାଗୁଥିସି। ବେଲେ ଦେଖ୍ସି ଯେ ପାଖେ ଗୁଟେ ନଦୀଟେ ଯାଉଥିସି। ନଦୀ ପାସ୍କେ ଯାଏସି ଆଉ ମନ୍ ଭରିକିରି ପାଣି ପିଇସି। ଆଉ ଭାବୁଥିସି ମନେ ମନେ, ମୁଇଁ ଏତେ ସ୍ଲୋଲି ଯିମି ବେଲେ ତ ବିହାଘର୍ ସରିକରି ହେମାନକର୍ ଛୁଆ ବି ହେଇଯିବେ। କେନ୍ତା କଲେ ମୁଇଁ ଜଲ୍ଦି ପହଞ୍ଚିମି ବୋଲି ଭାବ୍ସି। ଆଉ ଗୁଟେ ଆଇଡ଼ିଆ ଲଗାସି, ଆଉ ଭଲ୍ ଆଇଡ଼ିଆ ଗୁଟେ ତାହାକେ ମିଲି ବି ଯାଏସି। ସେ ଗୁଟେ ସୁନ୍ଦର୍ ବଡ଼୍ ଫୁଲ୍ଟେ ପାଖେ ଦେଖ୍ସି, ଆନିକରି ଆଏସି ଆଉ ସେ ଫୁଲ୍ ଉପରେ ଚଢ଼ିକରି ନଦୀରେ ଭାସି ଭାସି କରି ଯାଏସି। ବହୁତ ଦୂର୍କେ ଗଲା ପରେ ଚାନ୍ଦି ଚଢ଼େଇର ଘର୍ ପାସର୍ ନଦୀକେ ପହଞ୍ଚି ଯାଏସି। ଦେଖିକରି ଖୁସି ହେଇଯାଏସି ଆଉ ନଦୀନୁ ଉପରକେ ଉଠ୍ସି। ଆଉ ଯଉଥିସି ବେଲେ ସିଆଡ଼ୁ କାଲି କାଉ, କାଲୁ କାଉ ବିହାଘର୍ ଏଟେଣ୍ଡ କରବାର୍ ଲାଗି ସେ ବାଟୁ ଏକା ଉଡ଼ି ଉଡ଼ି କରି ଯଉଥିସନ୍। କାଲୁ କାଉ ଦେଖ୍ସି ଆଉ ଲାଲି ଚାଣ୍ଟିକେ ତାର୍ ପିଠି ଉପରେ ବସେଇ କରି ନେଇଯାଏସି। ଉଡ଼ି ଉଡ଼ି କରି ସମସ୍ତେ ଚାନ୍ଦି ଚଢ଼େଇର ଘର୍ ଆଡ଼େ ଯାଏସନ୍। ଦେଖସନ୍ ଯେ ଘର୍ ଖାଲି ଥିସି। ବେଲେ ସମସ୍ତେ ମଣ୍ଡପ ପାସ୍କେ ପହଞ୍ଚିସନ୍। ଦେଖସନ୍ ଯେ ବିହାଘର୍ ଷ୍ଟାର୍ଟ ହେଇଯାଇଥିସି ନ। ଆରାମସେ ସମସ୍ତେ ବସିଥିସନ୍, ବିହାଘର୍ ଚାଲିଥିସି। ବହୁତ ସୁନ୍ଦର ଜାକଜମକରେ ବିହାଘର୍ ହେସି। ଚାନ୍ଦି ଚଢ଼େଇ ସମସ୍ତଙ୍କର୍ ଲାଗି ବହୁତ ଟେଷ୍ଟି ଟେଷ୍ଟି ଖାନାର ଆୟୋଜନ କରିଥିସି। ବିହାଘର୍ ସରଲା ପରେ ସମସ୍ତେ ମନ୍ ଭରିକିରି ଖାନା ପିନା କରସନ୍। ଆଉ ଗୁଡୁ ଆଉ ତାରାକେ ସମସ୍ତେ ବହୁତ ସାରା ଆଶୀର୍ବାଦ ଦେସନ୍। ଆପଣମାନେ ବି ଆମର୍ ଗୁଡୁ ଆଉ ତାରାକେ ଆଶୀର୍ବାଦ ଦଉନ୍। ତାର୍ ସାଙ୍ଗେ ସାଙ୍ଗେ ଗୁଟେ ଭଲ୍ କମେଣ୍ଟ ଦେବେ ଆଉ ଭିଡିଓକେ ଲାଇକ୍ କରିଦେବେ। ଚ୍ୟାନେଲକେ ସେୟାର ଆଉ ସବସ୍କ୍ରାଇବ କରବାରଟା ନି ଭୁଲବେ। ଆପଣମାନଙ୍କୁ ବହୁତ ସାରା। ଜଙ୍ଗଲରେ ସେଦିନ ବହୁତ ରାତି ହେଇଯାଇଥିସିନ। ସବୁ ଚଢ଼େଇମାନେ ଯେ ଯାର୍ ବସାରେ ଆରାମସେ ଶୁଇ ପଡ଼ିଥିସନ୍। ବାକି ଚାନ୍ଦି ଚଢ଼େଇକେ ନିଦ୍ ନି ଲାଗୁଥାଏ। ସେ ବସି ବସି କରି ଗଭୀର ଚିନ୍ତାରେ ହଜି ଯାଇଥିସି। ସେ ଚିନ୍ତା କରୁଥିସି, ତାର୍ ଅଣ୍ଡା ଦେବାର୍ ଟାଇମ୍ ପାସ୍ ପାସ୍ ଆସିଥିସିନ, ବେଲେ ତାର୍ ଘରେ ଦାନା କମ୍ ଥିସି, ଆଉ ଜଙ୍ଗଲର ସବୁ ଚଢ଼େଇମାନେ କିଛି ନା କିଛି କାମ୍ କରୁଥିସନ୍। ତ ସେ ଭାବୁଥିସି, ମୁଇଁ କାଣା ଗୁଟେ ଏନ୍ତା କାମ୍ କରମି, ଯେନ୍ଥିରେ ମୋର୍ ଛୁଆ ଆଉ ମୁଇଁ ଆରାମସେ ଚଲିଯିମୁ ବୋଲି। ଲାଷ୍ଟକେ ଡିସାଇଡ୍ କରସି, ସକାଲ ପାଉନ୍ ସାରି କାଲୁ ଦାଦା ନିକେ ଯିମି ଆଉ ପଚରାମି ବୋଲିକରି। ତାପରେ ଚାନ୍ଦି ଚଢ଼େଇ ଘୁଡ଼େ ଘୁଡ଼ା ହେଇକରି ଶୁଇ ପଡ଼ସି, ତାହାକେ ଜଲ୍ଦି ନିଦ ବି ହେଇଯାଏସି। ତାପରେ ଯେନ୍ତା ସକାଲ ପାଏସି, ଚାନ୍ଦି ଚଢ଼େଇ ଉଠି ପଡ଼ସି। ଜଲ୍ଦି ଜଲ୍ଦି ଯାଏସି, ନହେଲେ କାଲୁ ଦାଦା ଦାନା ଆଣବାର୍ ଲାଗି ପଲାବେ। କାଲୁ ଦାଦାକେ ପଚାରଲେ ମତେ ଗୁଟେ ବଢ଼ିଆ ଆଇଡିଆଟେ ଦେବେ, ହେତ୍କି ତ ମୋର୍ ବିଶ୍ୱାସ ଅଛି। ଡେରି ନି କରେନ, ବାହାରିସି। ଚାନ୍ଦି ଚଢ଼େଇ ଉଡ଼ି ଉଡ଼ିକିରି କାଲୁ କାଉକେ ଖୋଜୁଥିସି। କାଲୁ କାଉ ଗୁଟେ ବହୁତ ବଡ଼୍ ଗଛର ଉଚ୍ଚ ଡାଳ ଉପରେ ବସିଥିସି ଆଉ ଭାବୁଥିସି ଦାନା ଆଣି ଯିବାର୍ ଲାଗି। ଠିକ୍ ସେତେବେଲେ ଚାନ୍ଦି ଚଢ଼େଇ ଦୂରୁ ଦେଖସି କାଲୁ କାଉକେ ଆଉ ସେ ଦିଗ ଆଡ଼େ ଉଡ଼ି ଉଡ଼ିକରି ଯାଏସି। ଚାନ୍ଦି ଚଢ଼େଇ ଯାଇକରି କାଲୁ କାଉର ପାଖେ ବସ୍ସି। ଦାଦା, ମତେ ଟିକେ ତମର ସାହାଯ୍ୟ ଦରକାର। ଆମର୍ ଜଙ୍ଗଲର ସବୁ ଚଢ଼େଇମାନେ କିଛି ନା କିଛି କାମ କରୁଛନ୍, ମୁଇଁ ଖାଲି ଘରେ ବସିଛେଁ, କିଛି ବି ନି କରବାର୍। ଆଉ ତମେ ତ ଜାନିଛ, ଆଉ କେତେ ଦିନ ପରେ ମୁଇଁ ଅଣ୍ଡା ଦେମି। ଏନ୍ତା କିଛି କାମ ମତେ କହ, ଯେନ୍ କାମ କରମି ବେଲେ ମୁଇଁ ଆଉ ମୋର୍ ଛୁଆ ଆରାମସେ ରହେମୁ। ମୁଇଁ ଭାବୁଛେଁ, ତୁଇ ସେ ମିଠା ମିଠା ବେରି, ଯେନ୍ ତମର୍ ସୁନା ପାହାଡ଼ ପଚାଡ଼ର ଜଙ୍ଗଲ, ତୋର୍ ମା ଘରର୍ ଯେନ୍ ଘର୍ ଅଛି ଯେ, ହେ ପାଖର୍ ଜଙ୍ଗଲରେ ଯେନ୍ ମିଠା ମିଠା ବେରି ମିଲସି, ହେ ବେରି ଆନିକରି ବିକବୁ ବେଲେ ବଢ଼ିଆ ହେବା। ଆମର୍ ଇ ଜଙ୍ଗଲରେ ତ ହେନ୍ତା ବେରି ଗଛ୍ ଗୁଠେ ନିନ, ଆର୍ ଆମର୍ ଜଙ୍ଗଲର ସବୁ ଚଢ଼େଇମାନଙ୍କୁ ହେ ବେରି ବହୁତ ପସନ୍ଦ ଆଏସି। ହଁ, ବଢ଼ିଆ ଆଇଡିଆଟେ ଦେଲ ଦାଦା। ଆରାମ ସେ ଆର୍ ସୁବିଧାରେ କରିପାରମି ହି କାମ ମୁଇଁ। ହେନ୍ତା ହି ତ ମୋର୍ ମା ଘରକେ ମୁଇଁ ଯାଉଛେଁ, ନାଇଁ ହେଲେ ମୋର୍ ମା ଆଏସନ୍। ମୁଇଁ ଗଲେ ବେରି ଆନି ପକାମି ବହୁତ ସାରା, ନି ହେଲେ ମୋର୍ ମା ଆଏଲେ ବହୁତ ସାରା ଆନିଦେବେ। ଆର୍ ବେରି ତ ଖରାପ ବି ନି ହୁଏ, ଆରାମ ସେ 5-6 ଦିନ ରହେସି, ବେଲେ ହେଟା ବିକି ପାରମି ମୁଇଁ। ଆଉ ମୋର୍ ଅଣ୍ଡାକେ ବି ଦେଖ ରେଖ କରି ପାରମି, ଆଉ ଅଣ୍ଡାର ଛୁଆ ହେଲେ ବି ଆମକୁ ମା ଛୁଆକେ ଚଲବାର୍ ସୁବିଧା ହେବା। ହେନ୍ତା ହେଲେ କାଲି ସକାଲୁ ସକାଲୁ ତୋର୍ ବେରି ବିଜନେସରେ ଲାଗି ପଡ୍। ମୁଇଁ ବି ଯଉଛେଁ, ସବୁ ଚଢ଼େଇମାନକୁ ଜଙ୍ଗଲର କହିଦେମି, ସକାଲୁ ସକାଲୁ ତୋର୍ ନିକେ ବେରି ଆନବାର୍ ଲାଗି ଯିବେ। ସେ ଯେନ୍ ବଡ଼ ଗଛ ଅଛେ ଯେ, ହେତାର୍ ପାଖେ ବସାବୁ ବେରି, ହେନ ସୁବିଧା ହେବା ସମସ୍ତଙ୍କୁ। ଠିକ୍ ଅଛେ, ଯାଏସି ମୁଇଁ ହେନ୍ତା ହେଲେ, ତୁଇ ବି ଯା, ତୋର୍ ବେରି ବୁରା ରେଡି କରବୁ। ସେଦିନ ଚାନ୍ଦି ଚଢ଼େଇ ଖାଇ ପିଇ କରି ଆରାମ ସେ ଶାନ୍ତିରେ ଶୁଇ ପଡ଼୍ସି। ଆର ଦିନ ସକାଲୁ ସକାଲୁ ଜଲ୍ଦି ଉଠି ପଡ଼୍ସି, ସବୁ ସାମାନ ପତର ରେଡି କରସି ଆଉ ସେ ଜାଗାକେ ପହଞ୍ଚି ଯାଏସି। ଟିକେ ପରେ କାଲୁ କାଉ ବି ସେ ଜାଗାକେ ପହଞ୍ଚି ଯାଏସି। ମିଠା ମିଠା ଫ୍ରେଶ୍ ବେରି ଦେଖିକରି କାଲୁ କାଉକେ ବି ଖାଇବାର୍କେ ମନ୍ ଲାଗ୍ସି। କାଲୁ କାଉ କହେସି ଚାନ୍ଦି ଚଢ଼େଇକେ, "ନେ ତ ଗୁଟେ ମେକାଟେ, ଆଉ କେତେ ବେରି ଦେବୁ ଯେ ଦେ, ଖାଏସି" ବୋଲସି। ଚାନ୍ଦି ଚଢ଼େଇ ଗୁଟେ ବଡ଼ ପ୍ଲେଟ୍ରେ ପ୍ଲେଟେ ବେରି ଦେସି କାଲୁ କାଉକେ। କାଲୁ କାଉ ମନ୍ ଭରିକରି ବେରି ଖାଏସି ଆଉ ପାଖର୍ ଗୁଟେ ଗଛ୍କେ ଯାଏସି ଆଉ ବସିକରି ଦେଖୁଥୁସି। ଜଙ୍ଗଲର ଅଲଗା ଚଢ଼େଇମାନେ ବି ଚାନ୍ଦି ଚଢ଼େଇ ଠାନୁ ବେରି ଘିନବାର୍କେ ଆସିଥିସନ୍। କିଏ ଗହମ, କିଏ ମେକା, କିଏ ଧାନ୍ ଦେଇକିରି ବେରି ନଉଥୁସନ୍। ଚାନ୍ଦି ଚଢ଼େଇ ଖୁସି ଖୁସି ସମସ୍ତଙ୍କୁ ବେରି ଦଉଥୁସି। ଚଢ଼େଇମାନେ ବି ଫ୍ରେଶ୍ ଫ୍ରେଶ୍ ବେରି ଖାଇକରି ବହୁତ ଖୁସ୍ ହଉଥୁସନ୍। ଆଜି ବହୁତ ଖୁସିର୍ ଦିନେ, କେତେ ବଢ଼ିଆ ବିଜନେସ୍ ହେଲା। ଏନ୍ତା ସବୁଦିନ ହେବା ବେଲେ ମତେ ତ କେତେଟି ଗହମ ଦାନା, ଚାଉଲ, ଧାନ୍ ସବୁ ମିଲିଯିବା। ଆମେ ମା ଛୁଆ ବହୁତ ଖୁସିରେ ରହେମୁ। ଶୁଇ ପଡ଼ସିନ, ସକାଲୁ ଫିର୍ ଜଲ୍ଦି ଯିବାର୍ ଅଛି। ହେନ୍ତା ଭାବିକିରି ଚାନ୍ଦି ଚଢ଼େଇ ଆରାମ ସେ ସେଦିନ ଶାନ୍ତିରେ ଶୁଇ ପଡ଼ବା। ସକାଲ ପାଉନ୍ ସାରି ଚାନ୍ଦି ଚଢ଼େଇ ଉଠି ପଡ଼ବା ଆଉ ତାର୍ ମିଠା ମିଠା ବେରି ସବୁ ସଜବାଜ କରି କରି ସେ ଜାଗାରେ ପହଞ୍ଚି ଯିବା। ଚଢ଼େଇମାନେ ଆଗରୁ ୱେଟ୍ କରିଥିବେ ଚାନ୍ଦି ଚଢ଼େଇକେ। ବହୁତ ସାରା ବେରି ସେଦିନ ବି ବିକ୍ରି ହେବା ଚାନ୍ଦି ଚଢ଼େଇର। ସେଦିନ ବାକି ଗୁଟେ ଶାଗୁଣା ଗୁଟେ ଆସିକରି ଦୂରେ ଗୁଟେ ବଡ଼ ଗଛେ ବସିକରି ସବୁ ଦେଖୁଥିବା। କାଲୁ କାଉ ଶାଗୁଣାକେ ଦେଖୁଥିବା ଆର୍ ମନ୍ ଭିତରେ ଡାଉଟ୍ କରୁଥିବା, ଇ ଶାଗୁଣା କେଁ ହେଲା ଯେ ଆସିଛି, ଇ ତ ବେରି ନି ଖାଏ ବୋଲି। ଠିକ୍ ସେତେବେଲେ ଶାଗୁଣା ଆସିକରି ଚାନ୍ଦି ଚଢ଼େଇର ପାଖେ ବସବା। ଚାନ୍ଦି ଚଢ଼େଇ ଶାଗୁଣାକେ ପଚରାବା, "ବେରି ଖାଏବ କେଁ ଦାଦା?" ବୋଲିକରି। ନାଇଁ, ନାଇଁ, ଆମେ ମାଂସାଶୀ ପ୍ରାଣୀ ଏ, ତୁଇ ନି ଜାନି କେଁ? ବେରି ଖାଏବ କେଁ ବୋଲି ପଚରୁଛି। ଇନ ଯେନ୍ ତଇ ବେରି ବିକୁଛୁ, କେତେବେଲୁ ଆଏସୁ ଆର୍ କେତେବେଲେ ଯାଏସୁ ଯେ ଟିକେ ମତେ କହ ତ। ଆର୍ କାଣା ତୁଇ ସବୁଦିନ ଇନ ବେରି ବିକସୁ? ହଁ ଦାଦା, ଇଟା 3-4 ଦିନ ହେବା ମୁଇଁ ବେରି ବିକବାରଟା ଷ୍ଟାର୍ଟ କରିଛେଁ। ବହୁତ ମିଠା ବେରି, ତମେ ଖାଇ ଦେଖ, ତମର ମାଂସ ଛାଡ଼ିଦେବ ଆର୍ ମୋର୍ ବେରି ଖାଏବ। ଇ ଯେନ୍ ଏତ୍କି ଚଢ଼େଇ ଜମା ହେଇଛନ୍, ଆଜି ଜମା ହେଇଛନ୍ କି ସବୁଦିନ ଏତ୍କି ଚଢ଼େଇ ଜମା ହେସନ୍? ଇ ଜଙ୍ଗଲର ସବୁ ଚଢ଼େଇର ଗହଳି ତ ଇନ ଲାଗିଛେ ନ। ମୁଇଁ ସକାଲୁ ସକାଲୁ ଆଏସିଁ ଆଉ ସନ୍ଧ୍ୟାକେ ଯାଏସିଁ। ଗହଳି ତ ସବୁବେଲେ ଲାଗିଥିସି ନ, ସବୁ ଚଢ଼େଇମାନେ ଆଏସନ୍ ଇନକେ ବେରି ଖାଇବାର୍ ଲାଗି। ତମେ କାଁ ହେଲା ଯେ ପଚରଉଛ କହ ତ ଦାଦା? ହେନ୍ତା କିଛି ନି, ଟିକେ ଜାନବାର୍ ଲାଗି ପଚରଉଥିନି। ଆମର୍ ଜଙ୍ଗଲର କେନ୍ ଚଢ଼େଇର ବେରି ଦରକାର ଥିବା ବେଲେ ତୁଇ କେତେବେଲେ ଆଏସୁ, କେତେବେଲେ ଯାଏସୁ ଯେ ଜାନିଥିମି ବେଲେ ସେମାନଙ୍କୁ ଖବର ଦେଇଦେମି, ତୋର୍ ନିକେ ବେରି ଘିନି ଆଏବେ ବୋଲିକରି। ସତେ ଦାଦା, ତମେ କେତେ ଭଲଟା। କହିଦେବ ତମର ଜଙ୍ଗଲରେ ବି ଯାହାର ବେରି ଦରକାର ଥିବା, ମୋର୍ ପାସ୍କେ ଆସବେ। ମୋର୍ନ ସବୁବେଲେ ମିଠା ମିଠା ଫ୍ରେଶ୍ ବେରି ମିଲସି। ଠିକ୍ ଅଛି? ହଁ, ହଁ, ଠିକ୍ ଅଛି, କହିଦେମି, କହିଦେମି। ଯାଏସିଁ ନ ମୁଇଁ। ତୁଇ କାଲି ଆସବୁ ହେନ୍ତା ହେଲେ ବେରି ବିକବାର୍ ଲାଗି। ଆମର୍ ଜଙ୍ଗଲର ସବୁ ଚଢ଼େଇମାନଙ୍କୁ କହିଦେମି, ହେମାନେ କାଲି ତୋର୍ ନିକେ ବେରି ଘିନବାର୍ ଲାଗି ଆସବେ। ହେନ୍ତା କହିକିରି ଶାଗୁଣା ଖୁସି ଖୁସି ସେ ଜାଗାରୁ ଉଡ଼ି ଉଡ଼ି କରି ପଲେଇ ଯାଏସି। କାଲୁ କାଉ ଆଏସି ଆଉ ଚାନ୍ଦି ଚଢ଼େଇ ପାଖେ ବସସି ଆଉ ଚାନ୍ଦି ଚଢ଼େଇକେ ସବୁ କଥା ପଚରାସି, ଶାଗୁଣା କାଣା କହୁଥିଲା ବୋଲି। କାଲୁ କାଉ ଜାଣିଥିସି ଶାଗୁଣା ବହୁତ ଦୁଷ୍ଟଟା ବୋଲି। ଚାନ୍ଦି ଚଢ଼େଇ ଠାନୁ ସବୁ କଥା ଶୁନିକରି କାଲୁ କାଉ ବହୁତ ଚିନ୍ତାରେ ପଡ଼ିଯାଏସି ଆଉ ଚାନ୍ଦି ଚଢ଼େଇକେ କହେସି, "ଶାଗୁଣା କିଛି ଗୁଟେ ପ୍ଲାନ୍ କରିଛେ ହେ, ସୋଜ୍ ସୋଜ୍ ଆସିକରି ତୋର୍ନୁ ହେତ୍କି ଇନଫରମେସନ୍ ନି ନେଇ। ମୁଇଁ ଯାଏସିଁ ତାକର୍ ଜଙ୍ଗଲକେ, ହେ କେନ ରହେସି ମୁଇଁ ଭଲସେ ଜାନିଛେଁ। କିଛି ଗୁଟେ ତ ପ୍ଲାନ୍ କରୁଥିବା ବୋଲି କାଲୁ କାଉ ସେ ଜାଗାରୁ ଉଡ଼ି ଉଡ଼ି କରି ଶାଗୁଣାର ଜଙ୍ଗଲକେ ଯାଏସି। ସେନ ଗୁଟେ ଗଛର ଡାଳରେ କାଲୁ କାଉ ଲୁଚିକରି ସବୁ ଶୁନସି। ଶାଗୁଣା ମାନେ ବସିକରି କଥାବାର୍ତ୍ତା ହଉଥିସନ୍। ସେ ଦୁଷ୍ଟ ଶାଗୁଣା କହୁଥିସି, ଆମର୍ ଇ ପାଖର୍ ଜଙ୍ଗଲରେ ଚାନ୍ଦି ବୋଲିକରି ଗୁଟେ ଚଢ଼େଇ ଅଛି। ସେ ସବୁଦିନ ବେରି ବିକବାର୍କେ ଆଏସି। ଆଉ ସେ ଜାଗାରେ ଜଙ୍ଗଲର ସବୁ ଚଢ଼େଇମାନେ ଜମା ହେସନ୍। ଆମେ ଯଦି ସକାଲ ସକାଲ ହେ ଜାଗାକେ ଯିମା ବେଲେ ମଜା ସେ ଚଢ଼େଇମାନକର୍ ଶିକାର କର୍ମା ଆର୍ ମନ୍ ଭରିକରି ଖାଏମା ବୋଲିକରି। କାଲୁ କାଉ ବି ଦୂରେ ଥିସି ଆଉ ସବୁ ଶୁନୁଥିସି। ସବୁ ଶୁନିକରି ଆଏସି ଆଉ ଜଙ୍ଗଲର ସବୁ ଚଢ଼େଇମାନଙ୍କୁ କାଲୁ କାଉ କହିଦେସି। ସମସ୍ତେ ଚିନ୍ତାରେ ପଡ଼ିଯାଏସନ୍, କେନ୍ତା କର୍ମୁ ବୋଲିକରି। କାଲୁ କାଉ ବହୁତ ବଢ଼ିଆ ଆଇଡ଼ିଆ ଗୁଟେ ବି ଦେସି। ତମେ ଚିନ୍ତା ନି କର, ମୋର୍ନ ଗୁଟେ ବଢ଼ିଆ ଆଇଡ଼ିଆଟେ ଅଛି। ପହେଲା ତ ହେ ବଡ଼୍ ଶାଗୁଣା ଆଏବା, ପଛେ ତ ତାର୍ ସାଙ୍ଗମାନେ ଆଏବେ ନା। ଠିକ୍ ଅଛି, ଦେଖମା ହେତାକେ ର। ଆଉ ଯଦି ଦାଦା ସବୁ ଶାଗୁଣା ମିଶିକରି ଆଏବେ ବେଲେ, ଆଉ ଆମକୁ ଆଟାକ୍ କରବେ ବେଲେ, ଆମେ ତ ଛୋଟ୍ ଛୋଟ୍ ଚଢ଼େଇ ମାନେ, ଆମେ ତ ମରିଯିମା ଦାଦା, କେନ୍ତା କର୍ମା? ତମେ କେନ୍ତା କରି କହୁଛ ପହେଲା ହେ ବଡ଼୍ ଶାଗୁଣା ଆଏବା ବୋଲି? ନେଇ ବୋ, ମୁଇଁ ସବୁ ଶୁନିଛେଁ କି ନି, ହେମାନକର୍ ପ୍ଲାନ୍ ହଉଛେ, ପହେଲା ହେ ବଡ଼୍ ଶାଗୁଣା ଆଏବା, ଆଉ ତୋର୍ ସାଙ୍ଗେ ହେନ୍ତା କଥାବାର୍ତ୍ତା ହେବା, ଆଉ ତୋତେ ଅଟକିକରି ରଖବା ବେଲେ ଚଢ଼େଇ ମାନେ ବି ରହେବେ ସମସ୍ତେ, ବେଲେ ଅଲଗା ଶାଗୁଣା ମାନେ ଆଏବେ, ଆଉ ତାପରେ ସଭେ ମିଶିକରି ଶିକାର କରବେ, ହେଥିର୍ ଲାଗି। ଓହୋ, ହେନ୍ତା କେଁ ଦାଦା? ଠିକ୍ ଅଛି, ଆମର୍ ତ ତମର୍ ଉପରେ ପୁରା ବିଶ୍ୱାସ ଅଛି। ତମେ ଯାହା ବି କରବ, ଆମର୍ ଭଲର୍ ଲାଗି କରବ ବୋଲି। ଠିକ୍ ଅଛି, ଆମେ କାଲି ସକାଲୁ ସକାଲୁ ଫିର୍ ବି ହେନ୍ତା ହେଲେ ଜମା ହେମା ଇନ। ହେନ୍ତା କଥା ହେଇକିରି ଚଢ଼େଇ ମାନେ ଯିଏ ଯାର୍ ଘରକେ ଯାଏସନ୍। ଆର ଦିନ ସକାଲୁ ସକାଲୁ ସମସ୍ତେ ଫିର୍ ସେ ଜାଗାରେ ଜମା ହେସନ୍। ଶାଗୁଣା ଉଡ଼ି ଉଡ଼ିକରି ଆସ୍ବା, ଆଉ ପହେଲା ସେ ଗଛ୍ ଉପରେ ବସ୍ବା, ତାପରେ ଆସ୍ବା ଆଉ ଚଢ଼େଇ ମାନକର୍ ପାଖେ ବସ୍ବା। ଚଢ଼େଇ ମାନେ ବହୁତ ଡରୁଥିସନ୍। କାଲୁ କାଉ ବି ଦୂରେ ବସିକରି ଦେଖୁଥିସି। ତାପରେ କାଲୁ କାଉ ଉଡ଼ି ଉଡ଼ିକରି ଗୁଟେ ବଡ଼୍ ଗଛ୍ ପାସ୍କେ ଯିବା। ସେନୁ ଗୁଟେ ବହୁତ ବଡ଼୍ ଜାଲ୍ଟେ ଆଗରୁ ଆନିକରି ଲୁକେଇକରି ରଖିଥିସି। ସେ ଜାଲ୍କେ ଆନିକରି ଶାଗୁଣାର ଉପରେ ପକେଇଦେସି। ଶାଗୁଣା ଜାଲ୍ରେ ଛନ୍ଦି ହେଇଯାଏସି। ତୁଇ କାଣା ଆମର୍ ଶିକାର କରବୁ? ଆମେ ତୋର୍ ଶିକାର କରମୁ। ଇଥରେ ତତେ ଛାଡ଼ି ଦଉଛୁଁ। ନେକ୍ସଟ ଟାଇମ୍ ଯଦି ତୁଇ ଆମର୍ ଇ ଆସପାସର ଜଙ୍ଗଲରେ ବି ଦିସ୍ଲୁ ବେଲେ ତୋର୍ ଟୋଟାଲ ସାଙ୍ଗ ଆର୍ ତତେ ସମସ୍ତଙ୍କୁ ମୁଇଁ ଛାଡ଼େନି। ଶାଗୁଣା ଜାଲ୍ରେ ପଡ଼ିକରି ଛଟପଟ ହଉଥିବା। ଚଢ଼େଇ ମାନେ ଯିଏ ଯାର୍ ବସା ଆଡ଼େ ଉଡ଼ି ଉଡ଼ିକରି ପଲାସନ୍। କାଲୁ କାଉ ବି ଲାଷ୍ଟକେ ଉଡ଼ି ଉଡ଼ିକରି ପଲାସି। ଶାଗୁଣା ବସିକରି ପସ୍ତେଇ ହଉଥିବା। ଆପଣମାନଙ୍କୁ ବହୁତ ସାରା। ଜଙ୍ଗଲରେ ମିନୁ, ମିଟୁ, ଚାନ୍ଦି ଚଢ଼େଇ, କାଲି କାଉ ଆଉ ସୋନାପାରା ପାଖେ ପାଖେ ବସା ବନେଇକରି ରହୁଥିସନ୍। କାଲି କାଉ ବହୁତ ଅଲସୁଏନ୍ ଥିସି। ଚାରି ଜଣ ଗପସପରେ ବ୍ୟସ୍ତ ଥିସନ୍। ଠିକ୍ ସେତେବେଲେ ପିଙ୍କୁ ଚଢ଼େଇ ଉଡ଼ି ଉଡ଼ି କରି ଆଏସି, ଚଢ଼େଇ ମାନକର୍ ପାଖେ ବସସି ଆଉ କହେସି, ଶୁନ ଚଢ଼େଇ ମାନେ, ତମର୍ ପାସ୍କେ ପେଚା ଅଜା ଖବର୍ ପଠେଇଛନ୍। ଆମର୍ ଜଙ୍ଗଲରେ 2 ଦିନ୍ ପରେ ବହୁତ ଜୋର୍ ବର୍ଷା ହେବା, ଏନ୍ତା କି ବାଢ଼୍ ଆସବାର୍ ବି ସମ୍ଭାବନା ଅଛି। ମେଘ ରାଜା ପେଚା ଅଜା ନିକେ ଖବର୍ ପଠେଇଥିଲେ ସତର୍କ ରହେବାର୍ ଲାଗି। ହେଥିର୍ଲାଗି ତମେମାନେ ସମସ୍ତେ ନିଜର୍ ନିଜର୍ ଲାଗି ଗଛର ଉଚ୍ଚ ଡାଳରେ ପକ୍କା ବସା ଗୁଟେ ଗୁଟେ ବନ, ଆଉ କାଠର ଚିନ୍ତା ନି କରବ। କାଠ କୁଟା କାଟି ସବୁ ପେଚା ଅଜା ପାଖୁ ଆନି ପକାବ। ପେଚା ଅଜା ସମସ୍ତଙ୍କର୍ ଲାଗି କାଠ ଆଉ କୁଟା କାଟି ରଖିଛନ୍। ଠିକ୍ ଅଛେ, ମୁଇଁ ଆସୁଛେଁ। ହେନ୍ତା କହିକରି ପିଙ୍କୁ ଚଢ଼େଇ ଉଡ଼ି ଉଡ଼ି କରି ପଲାସି। ଚଢ଼େଇ ମାନଙ୍କୁ ଚିନ୍ତା ହେଇଯାଏସି। ପେଚା ଅଜା କାଣା ଖବର ପଠେଇଛନ୍ ଯେ ତ ତମେ ମାନେ ଶୁନଲ। ମୁଇଁ ତ ଭାବୁଛେଁ ସାଙ୍ଗେ ସାଙ୍ଗେ ଯଉଁ, କାଠ ଆନିକରି ପେଚା ଅଜା ଠାନୁ ଆମର୍ ଘର୍ ବନାବାରଟା ଷ୍ଟାର୍ଟ କରିଦଉନ। ଡେରି କଲେ ଆମେ ଜଲଦି କାମ୍ ସାରି ନି ପାରୁଁ, ବର୍ଷା ପଲେଇ ଆସବା। ଇ ପେଚା ଅଜା 2 ଦିନ ବୋଇଲେ ଯେ କାଣା ସତେ 2 ଦିନେ ବର୍ଷା ହେଇଯିବା? ଏନ୍ତା ଖରା ହଉଛେ, ଗୁମଗୁମେଇ ଯାଉଛି ଆର୍ ଝାଲ୍। ତୁଇ ବନାଲେ ବନା ବୁଆ, ମୁଇଁ ଦିନେ 2 ଦିନ ପରେ ବନାମି ନ। ସତ୍ କଥା କହୁଛେଁ ନ କାଲି, ଏତେ ଗରମ ଲାଗୁଛି। ବର୍ଷା ହେଲେ ତ ଭଲ୍ ଲାଗବା 2-4 ଦିନ, ପଛେ ବନାଲେ ବି ଚଲବା ବସା। ଏତେ ହରବର କାଏଁ ଯେ ହେମା ଆମେ? ମିନୁ ଆଉ କାଲି ଠିକ୍ କହୁଛନ୍, କେତେ ଗରମ ଲାଗୁଛେ, ଏତ୍କି ଗରମ ଥି କାଣା ହେଲେ ବର୍ଷା ହେବା, ଦିନେ ଦୁଇ ଦିନ ଯାଉ। ପେଚା ଅଜାର ଅଭିଜ୍ଞତା ଅଛେ, ହେଥିର୍ ଲାଗି ପେଚା ଅଜା ଖବର ପଠେଇଛନ୍। ଏମର୍ଜେନ୍ସି ନି ଥିଲେ କାଣା ପେଚା ଅଜା ଏନ୍ତା ଖବର ପଠେଇଥିତେ? ହଉ, ତମର୍ ମାନକର୍ ଇଚ୍ଛା, ମୁଇଁ ତ ଯଉଛେଁ, ମୋର୍ ଲାଗି ଗୁଟେ ପକ୍କା ବସା ବନାମି। କାଠ କୁଟା ଫେର୍ ଅଲଗା ଚଢ଼େଇ ମାନେ ନେଇଯିବେ ବେଲେ ସେତେବେଲେ ମତେ ନି କହେବ ତମେ ମାନେ। ଖୁରି, ଇ ଚାନ୍ଦି ତ ଜହ ହଉଥିସି, ତୁଇ ଗଲେ ଯା, ଆମେ ପଛେ ବନାମୁନ। ଆଘ କାଲ କାଣା ଚଢ଼େଇ ମାନେ ପକ୍କା ବସା ବନାବାରଟା ଶିଖିଥିଲେ? ହେନ୍ତା ତ ଫେର୍ ଝଡ଼ ବର୍ଷା ଥି ରହୁଥିଲେ ଆର୍ ବଞ୍ଚୁଥିଲେ। ଏଭେ ସିନା ପକ୍କା ବସା, ପକ୍କା ବସା ବୋଲିକରି କେତେ ଯାତ୍ରା କରୁଛନ୍। ଆଘ ଯେତେ ଝଡ଼ ବର୍ଷା ଆସୁ, କେନ୍ ଗଛର୍ କୋରଡ଼ ଥି, କେନ୍ ଗୁମ୍ଫା ଭିତରେ ରହିକରି ଝଡ଼ ବର୍ଷାକେ ପାର୍ କରି ଦଉଥିଲେ। ହେନ୍ତା କଥା ହେଇକିରି ତିନି ଜଣ ଗୁଟେ ଗୁଟେ ପତର୍ ଘୁଡ଼େଇ ହେଇକିରି ଶୁଇ ପଡ଼ସନ୍। ଚାନ୍ଦି ଚଢ଼େଇ ବହୁତ ଜାଗା ଖୁଜଲା ପରେ ଗୁଟେ ବଡ଼ ଗଛଟେ ପାଏସି, ଭାବସି ଇନ ବସା ବନାମି ବୋଲିକରି। କେତେ ବଡ଼ ଆଉ ସୁନ୍ଦର ଗଛଟେ, ଇନ ବସା ବନାଲେ ବଢ଼ିଆ ହେବା। ପୁରା ଇ ଉପର ଡାଲ୍ ଥି ବସା ବନାମି, ଯାଏସି ସବୁ କାଠ କୁଟି ଷ୍ଟ୍ରଙ୍ଗଟା ଆନି ପକାମି, ନାହେଲେ ଅଲଗା ଚଢ଼େଇ ମାନେ ନେଇଯିବେ। ଇଆଡ଼େ ଯେ କାଲି କାଉ ଶୁଇ ଶୁଇ କରି ଆରାମ ସେ ଗୀତ ଗଉଥୁସି। ଏ କାଲି, ତୋର ଗାନା ବାଜନା ବନ୍ଦ କର, ଆମେ ଟିକେ ଶୁଇମୁ ଶାନ୍ତିରେ, ତାରଟା ଚାଲିଥିସି ନ। ସୋନା ପାରା ରିସ୍ମି ହେବା ବେଲେ କାଲି କାଉ ଚୁପ୍ ପଡ଼ବା ଆର୍ ଶୁଇଥିବା। ଖୁ, କାଁ ହେଲା ରେ? ଗୀତ୍ ପଦେ ଗଉଥୁନି ଯେ ଡିଷ୍ଟର୍ବ କରିଦେଲ। ମୁଇଁ ଖୁସ୍ ଅଛେଁ ଯେ ଗଉଥୁନି। ହଁ, ତୁଇ ଖୁସ୍ ଅଛୁ ଯେ ଆମେ ଆମର୍ କାନ୍‌କେ ଟର୍ଚର କରମୁ କେଁ? ଏ ମିନୁ, ଛାଡ଼ ରେ ତାର୍ କଥା, ଚାଲ୍ ଯାଉଁ କାଠ କୁଟା ପଛେ ଆନମା, ସବୁ ଚଢ଼େଇ ମାନେ ନେଇଗଲେ ଆମେ ଗୁଲଗୁଲା ହେମା। ଯେ ଶୁନ୍, ତୁଇ ଯାଉଥା, ମୁଇଁ କିନି ନଦୀରୁ ପାଏନ୍ ଟିକେ ପିଇ କରି ଆଏସି ଆର୍ ଯିମି ତୋର୍ ପଛେ ପଛେ। ହେନ୍ତା କହିକିରି ସୋନା ପାରା ନଦୀ ଆଡ଼େ ଯାଏସି, ମିନୁ ମିଟୁ ପେଚା ଅଜାର ପାସ୍କେ ଯାଏସି କାଠ୍ ଆନବାର୍ ଲାଗି। କାଲି କାଉ ଏକଲା ବସିଥିସି। ଇମାନେ ମାନେ ସବୁ କାଠ୍ ନେଇ ନେଇ ଯାନ୍ ତ, ଶୁଇସି ଟିକେ ତାଏଲ୍ ବୁଆ। କାଲି କାଉ ଶୁଇଥିବାର ମନେ ମନେ ଭାବବା, ଇ ଚଢ଼େଇ ମାନେ ସବୁ କାଠ୍ ନେଇଯିବେ, ମୁଇଁ ବି ଯାଏସିଁ ବୋଲି ଉଠବା ଆର୍ ଉଡ଼ି ଉଡ଼ି କରି ବାହାରିବା ଆଉ ଯିବା। ଚାନ୍ଦି ଚଢ଼େଇ ତାର୍ ବସା ଯେନ୍ ଗଛରେ ବନେଇଥିସି, ସୋନା ପାରା, ମିନୁ ମିଟୁ ବି ତାକର୍ ବସା ସେ ଗଛରେ ବନେଇ ପକାସନ୍। କାଲି କାଉ ତାକର୍ ପାଖର୍ ଗୁଟେ ଛୋଟ୍ ଗଛରେ ବସା ବନେଇଥିସି। ଦୁଇ ଦିନ ପଲେଇ ଆଏସି ବସା ବନାବାର୍ ଥି। ତିନ୍ ନମ୍ବର ଦିନେ ସତ୍ କେ ସତ୍ କଳାହାଣ୍ଡିଆ ମେଘ ଘୋଟି ଆଏସି, ବିଜଲି ମାରବାରଟା ଷ୍ଟାର୍ଟ ହେଇଯାଏସି। ଚଢ଼େଇ ମାନେ ନିଜର୍ ନିଜର୍ ଘର୍ ଭିତରେ ଥିସନ୍। ବହୁତ ଜୋର୍ ଧୁକା ପବନ ହେଇକିରି ବର୍ଷା ଷ୍ଟାର୍ଟ ହେଇଯାଏସି। ବହୁତ ଜୋର୍ ବର୍ଷା ହେସି, ଲାଗି ଲାଗି ବର୍ଷୁଥିସିନ। ଦୁଇ ଦିନ ବର୍ଷିଲା ପରେ ପାଣିର ଲେଭେଲ୍ ବଢ଼ି ବଢ଼ିକିରି ଆଏସି ଜଙ୍ଗଲନ। ଧୀରେ ଧୀରେ ଏତେ ବଢ଼ସି ଯେ କାଲି କାଉର ବସା ପାସ୍ ତକ୍ ପଲେଇ ଆଏସି। ଆଉ ପାଣିର ଧାରାରେ କାଲି କାଉର ବସା ଭାସି ଯିବାର ଉପରେ ଥିସି। କାଲି କାଉ ତର୍ ସର୍ ଘରୁ ବାହାରିସି ବେଲେ ତାର୍ ବସା ଭାସି ଯାଏସି। କାଲି କାଉ ଦେଖସି ମନ୍ ଦୁଃଖ କରି କରି। କାଲି କାଉର୍ ମୁଡ଼େ ଚଡ଼କ୍ ପଡ଼ଲା ବାଗିର୍ ଲାଗ୍ବା, କେନ୍ତା କରସି ବଲବା। ଦେଖବା ଯେ ମିନୁ ମିଟୁ ସୋନା ପାରାର୍ ଘର୍ ବି ପାଣିରେ ଡୁବି ଗଲାନ, ଖାଲି ଚାନ୍ଦି ଚଢ଼େଇର୍ ଘର୍ ଉପରେ ଅଛି। ବେଲେ କାଲି କାଉ ଯିବା ଚାନ୍ଦି ଚଢ଼େଇର୍ ଘରେ, ଜୋର୍ ଜୋର୍ ସେ ଡାକବା, ଚାନ୍ଦି ଚଢ଼େଇ ଭିତରକେ ଡାକି କରି ନେବା। ଘରକେ ଯିବା ଯେ ଦେଖବା ଆଗରୁ ମିନୁ ମିଟୁ ସୋନା ପାରା ଚାନ୍ଦି ଚଢ଼େଇ ଘରେ ଅଛନ୍। ବାକି ଚାନ୍ଦି ଚଢ଼େଇ ଘରର୍ ବି ପାଣି ଲେଭେଲ୍ ବଢ଼ି ବଢ଼ି ଯିବା। ଦେଖୁନ୍ ଦେଖୁନ୍ ବହୁତ ପାଣି ହେଇଯିବା। ଚାନ୍ଦି ଚଢ଼େଇ ସମସ୍ତଙ୍କୁ କହେବା, କେନ୍ତା କର୍ମା ଯେ, ମୋର୍ ଘର୍ ଏତେ ଉପରେ ବନେଇଛେଁ, ଫେର୍ ବି ଅଧା ପାଣିରେ ବୁଡ଼ି ଗଲାନ। ଆମେ ତ ବୁଡ଼ି ଯିମା ଇ ଘର୍ ଭିତରେ ରହେଲେ। ଚାଲ ଚାଲ, ସମସ୍ତେ ବାହାରକେ ଯିମା। ଶୁନି ପାରୁଛୁ କେଁ ରେ ସୋନା? ମତେ ଗୁଟେ ସାଉଣ୍ଡ ଶୁଭୁଛେ ବାହାରୁ, ଚଢ଼େଇ ମାନେ ବୋଧେ ଆମକୁ ଡାକୁଛନ୍। ଚାଲ ଚାଲ, ସମସ୍ତେ ବାହାରକେ ଯିମା, ଜଲଦି ଚାଲ। ସବୁ ଚଢ଼େଇ ମାନେ ବାହାରକେ ବାହାରି ଆଏସନ୍। ଦେଖସନ୍ ଯେ ପେଚା ଅଜା ସମସ୍ତଙ୍କର୍ ଲାଗି ଡଙ୍ଗା ପଠେଇଥିସନ୍। ଡଙ୍ଗାରେ ସବୁ ଚଢ଼େଇ ମାନେ ବସି ଯାଏସନ୍। ତାପରେ ଗୁଡୁ ଚଢ଼େଇ ସମସ୍ତଙ୍କୁ କହେସି, ପେଚା ଅଜା କହିଛନ୍ ସେ ବଡ଼ ପାହାଡ଼ ପାଖେ ଯେନ୍ ବଡ଼ ଗୁମ୍ଫାଟେ ଅଛି, ହେ ଗୁମ୍ଫାକେ ସମସ୍ତେ ଡଙ୍ଗାରେ ଯିମା। ପେଚା ଅଜା ଆମର୍ ସମସ୍ତଙ୍କର୍ ରହେବାର୍ ବ୍ୟବସ୍ଥା ବି କରିଦେଇଛନ୍ ବୋଲି ସବୁ ଚଢ଼େଇ ମାନେ ଶୁଣିକରି ଖୁସି ହେଇଯାଏସନ୍। ଆଉ ବହୁତ କଷ୍ଟେ ଡଙ୍ଗାରେ ଭାସି ଭାସି କରି ସେ ଗୁମ୍ଫା ନିକେ ପଲେଇ ଆଏସନ୍। ଦେଖସନ୍ ଯେ ଗୁମ୍ଫା ଭିତରେ ସବୁ ବ୍ୟବସ୍ଥା ପେଚା ଅଜା କରିଥିସନ୍। ଯାହା ବି ହଉ, ଭଗବାନଙ୍କର ଦୟା ଏ, ତମେ ମାନେ ସମସ୍ତେ ଭଲ୍ ଭଲସେ ଇନକେ ସବୁ ପହଞ୍ଚି ଗଲ। ଇହାଦେ ଆରାମସେ ଇ ଗୁମ୍ଫା ଭିତରେ ରହ, ଇନ କିଛି ଡର୍ ନିନ। ଆଉ ମୁଇଁ ସମସ୍ତଙ୍କର ଲାଗି ଫଲମୂଲ ସବୁ ରଖିଦେଇଛେଁ। ଆଉ କିଛି ଚିନ୍ତା କରବାର୍ ନାଇନ। ଆରାମ ସେ ଖାଇ ଖୁଆ କରି ରେଷ୍ଟ ନିଅ। ଯେତେ ଦିନ ବର୍ଷା ହେଲେ ବି ଆମର୍ କିଛି ଅସୁବିଧା ନି ହୁଏ। ଇ ପାଖେ ପାଣିର ସୁବିଧା ଅଛେ, ପାଣି ବି ଆମେ ଆରାମ ସେ ପିଇମା, ଆଉ ବାହାରକେ ବାହାରିବାର୍ ନି ପଡ଼େ, ଆର୍ ଇ ଭିତରକେ ପାଣି ବି ନି ପଶି ପାରି। ପେଚା ଅଜାର କଥା ଶୁନିକରି ସବୁ ଚଢ଼େଇମାନେ ଖୁସି ହେଇଯାଏସନ୍। ସତ୍ କେ ସତ୍ ଦେଖସନ୍ ଯେ ସବୁ ସୁବିଧା କରି ଦେଇଥିସନ୍ ପେଚା ଅଜା। ଯାହା ହଉ, ଆରାମ ସେ ରହେମୁ ବୋଲିକିରି ଭାବସନ୍ ସମସ୍ତେ। ଚାନ୍ଦି ଚଢ଼େଇ ମନେ ମନେ ଭାବୁଥିବା, ଆମେ ସମସ୍ତେ କେତେ ଲକି। ପେଚା ଅଜା ବାଗିର୍ ଅଭିଜ୍ଞତାପୂର୍ଣ୍ଣ ଚଢ଼େଇ ଗୁଟେ ଆମର୍ ସାଙ୍ଗେ ଅଛନ୍। ସେ କେତେ ଦୂରଦ୍ରଷ୍ଟା, ଆଗରୁ ଆମର୍ ସମସ୍ତଙ୍କର୍ ସୁବିଧା କରି ଦେଇଛନ୍, ବର୍ଷା ହେଲେ ଆମକୁ ଅସୁବିଧା ନି ହୁଏ ବୋଲିକରି। ଯାହା ବି ହଉ ବୋଲିକରି ଭଗବାନକେ thank you କହୁଥିବା। ଇଆଡ଼େ ଯେ କାଲି କାଉ ଦେଖୁଥିବା ସବୁ ଫଲ୍ ମୂଲ୍ ସାମାନ ପତର୍ ଆର୍ ମନେ ମନେ ଖୁସି ହଉଥିବା, ମଜା ସେ ଖାଏମିନ, ଇ ବର୍ଷା ବର୍ଷୁଥୁ ତାକେ ବହୁତ ଦିନ ତକ୍, ଆଉ ମୁଇଁ ଆରାମ ସେ ଶୁଇ ଶୁଇ କରି ଖାଉଥୁଥି, କିଛି ପରିଶ୍ରମ କରବାର୍ ନି ପଡ଼ତା, ମଜା ଆସିଯାଏତା ବୋଲିକରି। ଆପଣମାନଙ୍କୁ ବହୁତ ସାରା ଧନ୍ୟବାଦ।